ଚାଲୁନ୍, ଆଜିର ଇ ନୂଆ ରେସିପି ଷ୍ଟାର୍ଟ କର୍ମା। ତ ଆଜିର ଇ ରେସିପି ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ଟେ କରବେ। ମୋର୍ ଚ୍ୟାନେଲ୍ ଯଦି ନୂଆ ଦେଖୁଛନ୍ ତ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ। ଆଉ ଏଟାକେ ଆପଣମାନେ ବି କାଁ ନାଁ କହେବେ ଯେ ମୁଇଁ ନି ଜାନି, ତ ଆପଣମାନେ ନାଁ ଦେବେ କାଁ କହେବେ ଯେ। ଆଉ ଫାର୍ଷ୍ଟ ଟାଇମ୍ ବି ମୁଇଁ ବନାଲି, କେନ୍ତା ହେଇଛେ ଯେ ଆପଣମାନେ ସେଟା କମେଣ୍ଟ କରିକି କହେବେ। ତ ଦେଖୁନ୍, ମୁଇଁ ଇନ ଇଟା କାଣା କାଣା ସବୁ ସାମାନ ନେଇଛେଁ ଇ ରେସିପି ବନାବା ଲାଗି। ତ ଦେଖୁନ୍, ଇଟା ପନିର୍ ଇନ ହେବା 100 ଗ୍ରାମ ହେବା, କୁରି ନେଇଛେଁ ମୁଇଁ, ଗୋଟେ କଞ୍ଚା ମିର୍ଚା, ଛୋଟେ ପାତଲଘଣ୍ଟା ଅଦା ଲେସୁନ୍ ଆଉ ସିମଲା ମିର୍ଚା, ପିଆଜ ସବୁ ଏନ୍ତା କାଟି ଦେଇଛେଁ। ଏଇଟା ଦେଖୁନ୍, ହଳଦୀ ପାଉଡ଼ର, ଜିରା ପାଉଡ଼ର, ଧନିଆ ପାଉଡ଼ର, ପନିର୍ ମସଲା, କାଶ୍ମୀରୀ ଚିଲି, କସୁରୀ ମେଥି, ମିର୍ଚା ପାଉଡ଼ର, ଏନ୍ତା ସବୁ ପାଉଡ଼ର ନେଇଛେଁ। ଆଉ ଏଇଟା ବି ଟିକେ ପନିର୍ ମସଲା ବି କରିଦଉଥିଲି ମୁଇଁ। ପନିର୍ ମସଲାର ରେସିପି ଆପଣମାନଙ୍କୁ ନି ଦେବାର୍, ଆଉ ଟିକେ ଭିଡ଼ିଓରେ ଆଗରୁ ବି ଦେଇଛେଁ, ଆଉ ଟିକେ ଭିଡ଼ିଓରେ କଲେ ଦେବି। ତ ପନିର୍ ତରକାରୀ ହେଇଗଲା। ତାରପରେ ଏଠି ଦେଖୁନ୍, ଯେନ୍ ପନିର୍ ନୂଆ ରେସିପିଟା କର୍ମା। ତ ଦେଖୁନ୍, ଏଇଟା କଡ଼ାଇରେ ତେଲ୍ ବସେଇ ଦେଇଥିଲି, ରିଫାଇନ୍ ତେଲ୍, ସୁର୍ଷୋ ଟିକେ, ମିର୍ଚା ଟିକେ, ସରି, ସୁର୍ଷୋ କହିଲି, ଜିରା ଆଉ ସୁର୍ଷୋ ଦୁଇଟା ପକେଇଛେଁ। ଆଉ କଞ୍ଚା ମିର୍ଚା ଆଉ ଏଇଟା ଯେନ୍ ନେଇଥିଲା ପାତଲଘଣ୍ଟା, ସିମଲା ମିର୍ଚା, ପିଆଜ ସବୁ ଯାହା ବି ନେଇଥିଲା, ଅଦା ରସୁଣ ଛେଚା ସବୁଟା ତେଲ୍ରେ ପକେଇ ଦେଇଛେଁ। ଆଉ ବହୁତ ସହଜ ରେସିପିଟା। ପନିର୍ ରାନ୍ଧବାର୍କେ ଯଦି କଧରା ଲାଗୁଥିବା କି ମସଲା କରବାର୍ ଲାଗି ଲାଗୁଥିବା, ତ ଆପଣମାନେ ଏଇଟା ଝଟପଟରେ କରିପାରିବେ। ତ ଦେଖୁନ୍, ଏଇଟା 4-5 ମିନିଟ୍ ତକ୍ ଫ୍ରାଏ କରିନେବେ। ତାରପରେ ଏଇଟା ଦେଖୁନ୍, ପନିର୍କେ ଯେନ୍ ଗ୍ରେଟ୍ କରିକିରି ରଖିଥିଲି, ସେଟାକେ ପକେଇ ଦଉଛେ। ଆଉ ପନିର୍ଟା ବିଲକୁଲ ବି ଫ୍ରାଏ କରି ନାଇଁ ଲାଗେ କି ତେଲରେ କିଛି ଭାଜି ନାଇଁ ଲାଗେ, ଡାଇରେକ୍ଟ ଏନ୍ତା ସବଜିରେ ପକେଇଦେବେ। ତାରପରେ ଦେଖୁନ୍, ଯାହା ବି ପାଉଡ଼ର ମସଲା ନେଇଥିଲି, ସେଟା ପକେଇ ଦେଇଛେ। ଆଉ ମସଲାଟା କିନି ମୁଇଁ ପରେ ପକାଲି, ଆପଣମାନେ ଆଗରୁ ବି ପକେଇ ପାରବେ। ଯେନ୍ ମସଲା ସବୁ ଭାଜିଲେ, ଯେନ୍ ପନିପରିବା, ପିଆଜ, ରସୁଣ ସବୁ ସେଥି ବି ପକେଇ ପାରବେ। ତ ଏଇଟା ମୁଇଁ ପରେ ମସଲାଟା ପକେଇଥିଲି। ତାରପରେ ଦେଖୁନ୍, ଏଇଟା କେନ୍ତା ହେଇଛେ ଯେ। ଆଉ ମଝି ମଝିରେ ଏନ୍ତା ଘାଟି ଘାଟି ନେବେ ଛଡ଼ି ଛଡ଼ି କରି। ଆଉ ଏଇଟା ନୁନ୍ ଟିକେ ବି ଦେଇ ଦେଇଥିଲି। ଆଉ ଏନ୍ତା ଭଲ୍ କରି ମିକ୍ସ କରି ନେବେ, ମଝି ମଝିରେ ଭାଜୁଥିବେ। ଆଉ ପନିର୍ ବେଶୀ ତେଲ୍ ଦେଇ ନି ଲାଗେ ଏଥି, ତାରକେ ହେଇଯିବା। ପହଲା ପହଲା ପନିର୍ଟା ଲଗାବେ ବେଲେ ଟିକେ ଟିକେ ଲାଗଲା ଲାଗଲା ଲାଗ୍ବା କଢ଼ାଇରେ, ବାକି ବିଲକୁଲ ବି ଚିନ୍ତା ନାଇଁ କରବେ। ତାରକେ ତେଲ୍ ବାହାରସି ଆଉ କଢ଼ାଇରେ ବିଲକୁଲ ବି ନି ଲଟକେ। ତ ଦେଖିପାରୁଥିବେ କେତେ ସୁନ୍ଦର ପୁରା ଝୁରଝୁରିଆ ହେଇଛେ ଭଜା। ତ ଆପଣମାନେ ନାଁ ଦେବେ କାଣା କହେମା ଯେ ଏଇଟା। ଆଉ ପ୍ରାୟଲି ପନିର୍ ଭର୍ତ୍ତା ବି ଏନ୍ତା କରସନ୍। ଆଉ ଦେଖୁନ୍, ଆଉ ସେ କହୁଥିଲେ କି ବହୁତ ବି ଟେଷ୍ଟି ଲାଗୁଛେ। ମୁଇଁ ତ କେଭେ ନି ଖାଏ ପନିର୍, ନି ଖାଏ। ଆଉ ଆପଣମାନେ ବି କରି ଦେଖିବେ, ଖାଇ ଦେଖିବେ ଏନ୍ତା ପନିର୍ର ରେସିପି। ତ ଆଜିର୍ ଭିଡ଼ିଓ ଭଲ୍ ଲାଗଲା ଯଦି ଲାଇକ୍ଟେ କରବେ, ଆଉ ଫିର୍ ବି କହୁଛେ, ଆଉ ସବସ୍କ୍ରାଇବ୍ କରିଦେବେ। ଆପଣମାନଙ୍କ ସପୋର୍ଟର ମତେ ବହୁତ ଜରୁରତ ଅଛେ, ଆଉ ପ୍ଲିଜ୍ ମତେ ଟିକେ ସପୋର୍ଟ କରୁନ୍। ଆଉ ଏନ୍ତା ଯଦି ନୂଆ ନୂଆ ରେସିପି ଦେଖବାର୍କେ ଚାହିଁବେ ତ ମତେ କମେଣ୍ଟ କରବେ, ମୁଇଁ ଆପଣମାନଙ୍କର ଲାଗି ନେଇକରି ଆଇବାର୍ ଚେଷ୍ଟା କରବି। ତ ଦେଖା।